ଜୟ ମା ସମଲେଇ friends, welcome back to the Rustic Kitchen with Manasi. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ଆଜି ଆପଣମାନଙ୍କର ଲାଗି ନେଇକରି ଆସିଛେଁ ଟମାଟୋର ଖଟା ମିଠା ଆଚାର ରେସିପି। ଇଟା ଏନ୍ତା ଆଚାର ଯେନ୍ଟା କି ବେଶୀ ଟାଇମ୍ ଦରକାର ନାଇଁ କରେ କି ଖରା ବି ଦରକାର ନାଇଁ କରେ। ଇ ଆଚାର ଆପଣମାନେ ଭାତ, ରୁଟି, ପରଟା କିମ୍ବା ଚକୁଳି ସାଙ୍ଗେ ବି ଖାଇପାରବେ। ନିହାତି ଥରେ ଟ୍ରାଏ କରୁନ୍। ଭିଡିଓଟା ଲାଷ୍ଟ ତକ୍ ଦେଖୁନ୍। ଯଦି ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଚାଲୁନ୍ ତାହେଲେ ଷ୍ଟାର୍ଟ କର୍ମା ଆଜିର ରେସିପି। ଇନ ମୁଇଁ ବଡ଼ ସାଇଜର ଲାଲ ଟମାଟୋ 2 କେଜି ନେଇଛେଁ। ଇଟା ହଉଛେ ଦେଶୀ ଟମାଟୋ। ସେଇ ଟମାଟୋକେ ଭଲ୍ କରି ଧୁଇ କରି ସଫା କପଡ଼ାରେ ପୁଛି ନେଇଛେଁ ଆଉ ଟମାଟୋର ଉପର ପାର୍ଟକେ କାଢ଼ି ଦେଇଛେଁ। ବାକି ଟମାଟୋ ମାନକୁ ଛୋଟ ଛୋଟ କରି କାଟି ଦେଇଛେଁ। ଏବେ ଗୁଟେ କଢ଼େଇରେ ଧନିଆ 2 ଚାମଚ, ଜିରା 2 ଚାମଚ, ସୋରଷ 2 ଚାମଚ, କଳା ଜିରା 1 ଚାମଚ, ମେଥି 2 ଚାମଚ, ପାନମୁହୁରି 1 ଚାମଚ ପକେଇଦେମା ଆଉ ଲୋ ଫ୍ଲେମ୍ରେ ହାଲକା ଟିକେ ଭାଜିଦେମା। ମସଲା ବେଶୀ ଲାଲ ତକ୍ ନାଇଁ ଭାଜୁ। ମସଲା ଭାଜି ହେଲା ପରେ ଥଣ୍ଡା କରି କରି ତାର୍ ପାଉଡର ବନେଇନେମା। ଏବେ ଗୁଟେ ପ୍ୟାନ୍ ନେଇଯିମା, ସେଥିରେ ସୋରଷ ତେଲ 3 ଟେବଲ ସ୍ପୁନ୍ ନେଇଯିମା। ତେଲ ଗରମ ହେଲା ପରେ ଯେନ୍ ଟମାଟୋ କାଟିକି ରଖିଥିଲା ସେଟାକେ ପକେଇଦେମା। ସେଥିରେ ଲୁଣ 3 ଚାମଚ ପକେଇଦେମା ଆଉ ହାଇ ଫ୍ଲେମ୍ରେ 15 ମିନିଟ୍ ଲାଗି ଲିଡ୍କେ ବନ୍ଦ କରିଦେମା। ଏବେ 15 ମିନିଟ୍ ପରେ ଦେଖୁନ୍, ଟମାଟୋ ସବୁ ସିଝିଗଲାନ। ଦେଖୁନ୍, ଇନ ଆମେ ପାଣି ବି ଦେବାକେ ନାଇଁ ପଡ଼ି, ଟମାଟୋରୁ କେତେଟେ ପାଣି ବାହାରିଛେ। ଇ ସବୁ ପାଣି ମରବାର୍ ତକ୍ ଏଟାକେ କୁକ୍ କର୍ମା। ଏବେ ସେଥିରେ ତେନ୍ତୁଳି 20 ଗ୍ରାମ ମଞ୍ଜି କାଢ଼ି କରି ଆଡ୍ କରିଦେମା। ଏବେ ଫେର୍ ଥରେ ଲିଡ୍କେ ବନ୍ଦ କରିଦେମା, ଲୋ ଫ୍ଲେମ୍ରେ କୁକ୍ ହେବାର୍ ଲାଗି ଛାଡ଼ିଦେମା। ଏବେ ଦେଖୁନ୍, କୁକ୍ ହେଇ ହେଇ କରି 80% ପାଣି ମରିଗଲାନ। ଏବେ ଏଟାକେ ଗ୍ୟାସ୍ରୁ କାଢ଼ିଦେମା ଆଉ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇଗଲା ପରେ ଗ୍ରାଇଣ୍ଡିଙ୍ଗ ଜାର୍ରେ ସେଟାକେ ଫାଇନ୍ ପେଷ୍ଟ ବନେଇଦେମା। ଏବେ ପ୍ୟାନ୍ରେ ସୋରଷ ତେଲ 3 କପ୍ ନେଇଯିମା। ସେଥିରେ ସୋରଷ 1 ଟି ସ୍ପୁନ୍, ଜିରା 1 ଟି ସ୍ପୁନ୍, ପାନମୁହୁରି 1 ଟି ସ୍ପୁନ୍ ପକେଇଦେମା। ହଳଦୀ 1 ଟି ସ୍ପୁନ୍, କାଶ୍ମୀରୀ ଚିଲି ପାଉଡର 3 ଟେବଲ ସ୍ପୁନ୍ ପକେଇଦେମା ଆଉ ମିକ୍ସ କରିଦେମା। ଏବେ ଯେନ୍ ଟମାଟୋ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା, ସେଟାକେ ଆଡ୍ କରିଦେମା ଆଉ ଭଲ୍ କରି ମିକ୍ସ କରିଦେମା। ଇନ ଦେଖୁନ୍, ଆମକୁ ତେଲଟା ଅଧିକା ଲାଗୁଛେ, ଏଟା ହେଇ ହେଇ ଆସଲା ବେଲକେ ତେଲଟା ଆଉ ଜଣା ନାଇଁ ପଡ଼େ। ଏବେ ଯେନ୍ ଆମେ ଆଚାର ମସଲା ରେଡି କରିଥିଲା, ସେଟାକେ ଆଡ୍ କରିଦେମା। ଏବେ ସେଥିରେ ଗୁଡ଼ 600 ଗ୍ରାମ ଆଡ୍ କରିଦେମା। ଗୁଡ଼ ଆଡ୍ କଲା ପରେ ଦେଖୁନ୍, କଲରଟା କେତେ ଚେଞ୍ଜ ହେଇଯାଇଛେ। ଏବେ ଦେଖୁନ୍, ପାଣି ଶୁଖିକରି ତେଲ ଛାଡ଼ିଦେଲାନ ଆର୍ ତାର୍ କରେକ୍ଟ କନସିଷ୍ଟେନ୍ସିକେ ପଲେଇ ଆସଲାନ। ଏବେ ଏଟାକେ ଗ୍ୟାସ୍ରୁ କାଢ଼ିଦେମା ଆଉ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଦେଖୁନ୍, ରେଡି ହେଇଗଲା ଏବେ ଆମର୍ ଖଟା ମିଠା ଟମାଟୋ ଆଚାର। ଥଣ୍ଡା ହେଲା ପରେ ଆମେ ସେଟାକେ କାଚ ଜାର୍ କିମ୍ବା ସେରାମିକ୍ ବର୍ଣ୍ଣିରେ ଷ୍ଟୋର କରି ପାରମା। ଭରଲା ବେଲେ ହାତ୍ ନାଇଁ ଲଗାବେ, ନାହେଲେ ଆଚାର ଲଙ୍ଗ ଟାଇମ୍ ଲାଗି ନାଇଁ ରହେ।